ସବକୁ ମୋର୍ ଜୁହାର, ନମସ୍କାର। ମୋର୍ ଚ୍ୟାନେଲ୍ ଅନ୍ୱେଷା ମହାପାତ୍ର ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କର ସ୍ୱାଗତ କରୁଛେଁ। ମୋର୍ ଆଗର୍ ଭିଡ଼ିଓ ମାନକେ ବି ଯେନ୍ ଯେନ୍ ମାନେ ନାଇଁ ଦେଖି, ପ୍ଲିଜ୍ ଦେଖି ପକଉନ୍। ଆଉ ଯଦି ମୋର୍ ଆଗର୍ ଭିଡ଼ିଓ ମାନକେ ବି ଭଲ୍ ଲାଗଲା, ତ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରି ପକଉନ୍। ଆଉ ମୋର୍ ଇ ଭିଡ଼ିଓ ଥିରେ ଆପଣମାନଙ୍କର ଲାଗି ଅଛେ ଗୁଟେ ଭଲ୍ ସେ ଭଲ୍ ସରପ୍ରାଇଜ୍। ଆମର୍ ସମ୍ବଲପୁରରେ ବହୁତ ଜାଗା ମାନେ ଅଛେ, ଆପଣମାନେ ନାଇଁ ଜାନିଥିବେ କି ଏନ୍ତା ବି ବୋଲି ଗୁଟେ ଜାଗାଟେ ଅଛେ। ଆଜି ମୁଇଁ ଆପଣମାନଙ୍କୁ ଗୁଟେ ଏନ୍ତା ଜାଗାଟେ ଦେଖାମି, ଯେନ୍ଟା କି ଅଛେ ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟର ଲରପଙ୍ଗର ଲକ୍ଷ୍ମୀ ଡୁଙ୍ଗରି ପାହାଡ଼ ତଲେ। ସେ ଜାଗାର ନାଁ ହଉଛେ ପଥର ଟେଷ୍ଟିଂ ରିସର୍ଚ୍ଚ ସେଣ୍ଟର। ତ ଚାଲୁନ୍ ସେ ଭିଡ଼ିଓଟାକେ ଦେଖୁନ୍, ଷ୍ଟାର୍ଟ କର୍ମା ସେ ଭିଡ଼ିଓ। ଇଟା ଦେଖୁନ୍, ଆମର୍ ଏସିଆ ମହାଦେଶର ଫାର୍ଷ୍ଟ ପଥର ଟେଷ୍ଟିଂ ରିସର୍ଚ୍ଚ ସେଣ୍ଟରର ଯିବାର ଆଇବାର ରାସ୍ତା। ଆପଣମାନେ ବି ଦେଖୁନ୍ ଆଉ ଏନ୍ଜୟ କରୁନ୍। ଦେଖୁନ୍, ଚାରିଆଡ଼େ କେନ୍ତା ଜଙ୍ଗଲ ମାନେ ଅଛେ ଆଉ ଜଙ୍ଗଲର ମଝିରୁ କେନ୍ତା ରାସ୍ତା ଅଛେ, ଦେଖୁନ୍। ଦେଖୁନ୍, ଇଟା ଆମେ ପହଞ୍ଚି ଗଲା ଆମର୍ ପଥର ଟେଷ୍ଟିଂ ରିସର୍ଚ୍ଚ ସେଣ୍ଟର। ଆଉ ଦେଖୁନ୍, ଇତାର୍ ଗେଟ୍, ଆଉ ତାର୍ ଗେଟ୍ ପାଖେ ଗୁଟେ ବଡ଼ ବରଗଛଟେ ଅଛେ। ଆଉ ଇ ବରଗଛଟା ହେବାର୍ 80-90 ସାଲ୍ ହେଇଯିବା, ଇ ବରଗଛଟା ଇନୁ ଅଛେ। ଇ ପଥର ମାନେ ଇନୁ ଲୋଡ ହେଇକରି ଯାଉଥିଲା ଆମର୍ ହୀରାକୁଦ ଡେମ୍‌କେ। ଦେଖୁନ୍, ଇତାର୍ ଭିତରଟା। ସେତେବେଲେ ଇନୁ ଯେନ୍ ଇଞ୍ଜିନିୟର ଥିଲେ, ସେ ତାଙ୍କର୍ ନାଁ ଥିଲା ଥିଲୁମାଲା ଆୟେଙ୍ଗାର। ଆଉ ସେ ତାଙ୍କର୍ ନାଁ ଅନୁସାରେ ଇ ଜାଗାର ନାଁ ରଖା ହେଲା ଥିରୁମାଲା ଆୟେଙ୍ଗାର ମସିନାରୀ ଟେଷ୍ଟିଂ ଷ୍ଟେସନ। ଆଉ ଦେଖୁନ୍, ଇଟା ଇତାର୍ ବାଉଣ୍ଡ୍ରି ଥିଲା। ଦେଖୁନ୍, କେନ୍ତା ବାଉଣ୍ଡ୍ରି ମାନେ ସୁନ୍ଦର, ଏବେ ତକ୍ ସୁନ୍ଦର ବାଉଣ୍ଡ୍ରି ମାନେ ଅଛନ୍। ଆଉ ଦେଖୁନ୍, ତାର୍ ଘରର ଏବେ କାଁ ହାଲତ ଅଛେ। ଇ ଘରେ ବହୁତ ମୂଲ୍ୟବାନ ସାମାନ, କୋଟି କୋଟି ସାମାନ ମାନେ ରଖା ହଉଥିଲା, ଲେକିନ୍ ଲୋକ୍ ମାନେ ତାର୍ ଖିଆଲ ନାଇଁ ରଖଲେ, ସେଥିର୍ ଲାଗି ଇଟା ଏବେ ଚୋର୍ ମାନେ ଚୋରି କରି ଦେଇଛନ୍। ଇ ରିସର୍ଚ୍ଚ ସେଣ୍ଟରକେ ବନ୍ଦ ହେବାର୍ 20 ବରଷରୁ ଅଧିକା ହେଇଯାଇଥିବା। ଆଉ ଇଏକେ ପଥର ମାନେ ଟେଷ୍ଟ କରା ହେଇକରି ହୀରାକୁଦ ଡେମ୍‌ରେ ରଖା ହଉଥିଲା। ଆଉ ଦେଖୁନ୍, ଇଟା ଏକା ସେଇ ଘରେ ଯେନେ କି ବହୁତ ମୂଲ୍ୟବାନ ସାମାନ ମାନେ ରଖା ହଉଥିଲା। ଆପଣମାନଙ୍କର ଭିତରୁ ବହୁତ କମ୍ ଲୋକ୍ ଇଟା ଜାଣିଥିବେ କି ଆମର୍ ସମ୍ବଲପୁରରେ ଏତେ ବଡ଼ ପଥର ଟେଷ୍ଟିଂ ରିସର୍ଚ୍ଚ ସେଣ୍ଟରଟେ ଥିଲା। ଦେଖୁନ୍, ଇଟା ଏବେ କେନ୍ତା ହାଲତରେ ଅଛେ, ଦେଖୁନ୍। ପହଲା ଇଟା ବହୁତ ସୁନ୍ଦର ଦିଶୁଥିଲା, ଲେକିନ୍ କାଣା କର୍ମା, ଇଟା ଏବେ ଟିକେ ସୁନ୍ଦର ନା ଦିଶବାର୍ ନା, କାରଣ ଇଟା ତ ବହୁତ ଦିନ ହେଇଗଲାନ, 80-90 ସାଲ୍ ହେଇଗଲାନ, ଇଟା ବନ୍ଦ ଅଛେ। ଆଉ ଦେଖୁନ୍, ଇତାର୍ ଆଉ ଟିକେ ଭିତରଟା। ଏବେ ଦେଖୁନ୍, ଇଟା କେତେ ଡରାବନା ହେଇଯାଇଛେ। ଆଉ ଆଖର୍ ପାଖର୍ ଲୋକମାନେ ତ ଇଟା ବି କହେସନ୍ କି ଇନୁ ଭୂତ୍ ରହେସି। ଆଉ ସେଥିର୍ ଲାଗି ଲୋକମାନେ ତ ଇନକେ ଆଏବାର୍ ଲାଗି ବି ବହୁତ ଡରସନ୍, କାରଣ ଇଟା ଏତେ ଡରାବନା ହେଇଯାଇଛେ ନା। ଆଉ ତାର୍ ଆଖର୍ ପାଖର୍ ଗଛ୍ ମାନେ ଦେଖ, ପହଲା ଏତେ ସାରା ଗଛ୍ ମାନେ ନାଇଁ ଥିଲା, କାରଣ ଏଟା ବହୁତ ସୁନ୍ଦର ଥିଲା। ଦେଖୁନ୍, ଏଟା ଏକା ସେହି ରେଲୱେ ଲାଇନ୍ ଏ, ଯେନୁ କି ପଥର ମାନେ ଲୋଡ କରାଇକରି ଆମର୍ ହୀରାକୁଦ ଡ୍ୟାମ୍ କେ ପହଞ୍ଚାଉଛେ। ମୁଇଁ ଗଭର୍ନମେଣ୍ଟ କେ ରିକ୍ୱେଷ୍ଟ କରୁଛେଁ କି ପ୍ଲିଜ୍ ଇ ଜାଗା ଉପରେ ଟିକେ ଧ୍ୟାନ ଦଉନ୍, ଆଉ ଇ ଜାଗାକେ ଲୋକମାନଙ୍କର୍ ନଜର ଆନବାର୍ ଟିକେ ଚେଷ୍ଟା କରୁନ୍। ତ ଆପଣମାନେ ଦେଖଲେ ଆମର୍ ଏସିଆର ଫାର୍ଷ୍ଟ ପଥର ଟେଷ୍ଟିଂ ରିସର୍ଚ୍ଚ ସେଣ୍ଟର। ମୋର୍ ଆଜିର୍ ଭିଡ଼ିଓ ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା, ତ ପ୍ଲିଜ୍, ପ୍ଲିଜ୍ ବହୁତ ବହୁତ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଇ ଚ୍ୟାନେଲ୍ ସାଙ୍ଗେ ବି ଆଉ ଥରେ ଜୁଡ଼ବାର୍ ଲାଗି, ମୋର୍ ଇ ଚ୍ୟାନେଲ୍ କେ ବି ଆଉ ଥରେ ଦେଖବାର୍ ଲାଗି ବହୁତ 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 ଧନ୍ୟବାଦ।